ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆମେ ବି ସମସ୍ତେ ଭଲରେ ଅଛୁଁ। ତ ଏଟା ଦେଖୁନ୍, ଗହଦି ଗଲିନ, କାରଣ ଟାଇମ୍ ହେଇଯାଇଛେ 7। କାମ୍ କୁମା ସବୁ ସରାଲି। ଆଉ ଦେଖୁନ୍ କେନ୍ତା ପାସିନା ପାସିନା ହେଇଯାଇଛେ। ଏଖେନ୍ ଯିବି ଦୁକାନ ମୁଇଁ, ନାନୀର ବାପାର୍ ଲାଗି ଏଟା ଗମଛା ନେଇ ଦଉଛେଁ, ଆଉ ବ୍ରସ୍, କଲଗେଟ୍, ସାବୁନ୍ ସବୁ। ସିଆଡ଼ୁନ ସେମାନେ ଗାଧିକିରି ଆଇବେ। 7:05 ହେଇଗଲାନ। ରାନ୍ଧି ବାଢ଼ିକିରି ପୋଛା ପୁଛି ସବୁ କାମ୍ କରିକିରି ସାରଲି। ଟିଫିନ୍ ନି ଭରି, ମା ଭରୁଥିଲେ ଟିଫିନ୍ଟା। ତ ଏଟା ଏଖେନ୍ ବାହାରିକିରି ଯାଉଛେଁ। ଦେଖୁନ୍, ଭିଞ୍ଜି ଯାଇଛେଁ। ଏଟା ଦେଖୁନ୍, ସାବୁନ୍ ଆଉ ବ୍ରସ୍ ସବୁ, ତାଙ୍କର୍ ଗମଛା ଗୁମଛି ଯେନ୍ତା କହେଲି ହେନ୍ତା ମୁଇଁ ଭରିକିରି ଏଟା ଗମଛାରେ ଗୁଟେ ନେଇ ଯାଉଛେଁ। ଆଉ ଆମର୍ ରୁମ୍ ନା ଏତେ ଭାଫୁଛେ ଯେ ନେଇ କହନ୍ ତ, ବହୁତ ନ ପୁରା ଭାଫୁଛେ, ରହି କାଜେ ମନ୍ ନି କରବାର୍। ଏଟା ମୁଇଁ ମୋର୍ ଚୁନି ନେଇ କାଜେ ଭୁଲି ଯାଇଥିଲି ତ ବେଲେ ଥରେ ଫେରଲି ଏଟା ରୁମ୍କେ। ଆଉ ରୁମ୍ ନୁ ଏଟା ବାହାରୁଛେଁ। ଆପଣମାନକେ ଦେଖାବି ଆଜ୍ ବି କେନ୍ତା ଖରା ଦଉଛେ ହେଟାକେ। ଆଉ ଆଜ୍ ଟିକେ ଲିପା ଲିପି କରିଦେଲି, ଗୋବର୍ ନି ଥାଇ ବେଲେ ଇ ଦୁଆର୍କେ ଟିକେ ଲିପିଛେଁ। ଏଟା ଏକ ବାଲ୍ଟି ଥି, ଏକ ବାଲ୍ଟି ପାଏନ୍ ଥି, ଗୋବର୍ ପାଏନ୍ ଥି, ଆଉ ସେ ଦୁଆର୍କେ ପୁରା ନ ଲିପା ଲୁପି କରିଦେଇଛେଁ। 4:30 ବଜେ ରାତି ଉଠିଲି ଆଉ ଲିପା ଲୁପି କରିଦେଲି। ଆଉ ଏଟା ଦେଖୁନ୍, ଆମର୍ ଚିଆଁ, କୁକୁରା ଚିଆଁ ଏତ୍କି ନ, ଆଉ ମା ଏନେ ଭାତ୍ ଖାଉଛନ୍। ଆଉ ପାଏନ୍ ପଡ଼ିଛେ ଯେ ହେଟା ସେ କାଁ କହେମି କି କଥା କିରା ଧୁଇଛନ୍ ଆଉ ଶୁଖେଇଛନ୍ ତ ତାର୍ ଲାଗିନ୍। ତାପରେ ଏଟା ଗୋବର୍ ଗୁବାର୍ ଫେର୍ ମା ଫିକି ଦେଇଛନ୍। ଆଉ ଏନେ ଟିନା ଲହା ବାଲା ଦେଖୁନ୍ ଏଟା ଆସିଛେ, ତ ଆମର୍ ଇସିକା ଆଉ ତାଙ୍କର୍ ବାଇ ଏଟା ଟିନା ଲହା ବଦଲଉଛନ୍, ଚାନା ଦେବା କହୁଛନ୍, ଚାନା ନି, ପଏସା ଆନବ କହୁଛେ। ନିକେ ଦେଖୁନ୍ ତ, ଲହା ଟିନା ବାଲା ନୁ ସେ ଚାନା ମାଗିକିରି ଆନୁଛେ, ଦେଖୁନ୍ ତାତେ ପାରବ। କାଁ ମିଲଲା ବେଟା? ଆଏଁ? ଚନା କିଏ ଦେଲା? ହେଁ? କିଏ ଦେଲା? ହେଟା ଦେଲା? କେତେ ଚନା ଆନୁଛେ ଦେଖୁନ୍। ଓଇ! ଆନ୍ ଦେଖା କେତେ ଦେଲା ଯେ ଦେଖୁନ୍। ଚାବି ପାରବୁ ହେ ଚନାକେ? ହେଁ? ପାରବୁ? ବ୍ରସ୍ କରଲୁ ଭାଇ? ଆଜର ମୌସମ ଦେଖୁନ୍ କେନ୍ତା ହେଇଛେ। ହଁ, ଦେଖଲି। ହଁ, ଚନା। ଯା ଦେ, ବଡ଼ମାକେ ଦେଖେଇ ଦେ ଚନା। ହଁ। ତାର୍ ବଡ଼ମାକେ ଭିଡିଓ ବନଉଛେ। ହଁ। ହଁ, ଯା, ତୋର୍ ବଡ଼ମା ଆଉ ସୁଜା ଦିଦିକେ ଦେଖେଇ ଦେ, ହେଲା। ଓ ଆରେ, ଲୋକଟା କୁଆଁରେ ଗାଧୁଛେ ନଈ ଛାଡ଼ିକିନା। ନାନୀ, ଖାଉଛୁ? ଆପଣମାନେ ତ ଦେଖି ପାରଲେ କି ଆଜ୍ ମୌସମଟା କେନ୍ତା କରିଛେ, ଧୁନ୍ଦୁଲିଆ ଧୁନ୍ଦୁଲିଆ ବା କେନ୍ତା। କାଲ୍ ତ ମେସେଜ୍ ଆଇଥିଲା ପ୍ରଚଣ୍ଡ ଗ୍ରୀଷ୍ମ, ଖରା ବହୁତ ଦେବା କହିକିନା କାଲ୍ ମେସେଜ୍ ଆଇଥିଲା ସଞ୍ଜ ବେଲକେ। ଦେଖୁନ୍ ତ, ମୋର୍ ଦୁକାନ ସାମନାରେ ମୋର୍ ବଡ଼ି ନେ ବସି ଦେଇଛେ, ଗହଦୁଛେ କେନ୍ତା ତାକେ। ଗଛ ମୂଲେ ସଭିଏ ସକାଲୁ ଆସିଗଲେନ। ତେତଲ ଗଛଟା କେତେ ସୁନ୍ଦର ଦେଖାଯାଉଛେ ହେଲା। ଦୁକାନ ଭିତରେ ବସବ କିନି ବହୁତ ପୁରା ଗହଦୁଛେ। ଆଜ୍ ତ ଶୋଇ ନି ହେବାର ଆଉ ରାତି କିନି ଶୁଇ ବି ନି ହେଲା। ବହୁତ ନିନ୍ଦଟା ନ କାହାକେ ବି ଜୁମା ନି ଲାଗବା। ମେସେଜ ବି ଆସିଗଲାନ, କାଲ୍ ରାତିକେ ଆସିଲା 8 ବଜେ ଲେଖେ, ପ୍ରଚଣ୍ଡ ଗ୍ରୀଷ୍ମ କହୁଛେ, ଆଜ୍ ନୁ ଆଉ ଜୋରସେ ଖରା ଦେବା କହିକିନା କହୁଛନ୍। କହୁଛନ୍ ନି ହେନ୍ତା ତ ମେସେଜ ସବକର୍ ମୋବାଇଲରେ ଆସିଯାଇଛେ, ତ ଆପଣମାନେ ବି ଜାନି ପାରୁଥିବେ କେତେ ଖରା ଦଉଥିବା। ଆଉ ମୁଇଁ ତ ଏନେ ବସିଛେଁ, ମୁଇଁ ଫେର୍ ଜାନି ପାରୁଛେଁ କେତେ ଖରା ଦଉଛେ ହେଟା, ଆଉ କାହିଁ ଯିବାର୍ ଆସବାର୍ ଲାଗି ବି ନି ହେବାର୍। ତ ଠିକ୍ ଅଛେ, ହେଲେ ଇ ଭିଡିଓକେ ଏନେ ଏଣ୍ଡ କରୁଛେଁ, ଦେଖା ହେମା ନେକ୍ସଟ ଭିଡିଓରେ। ଯଦି ଆପଣମାନକେ ଭଲ୍ ଲାଗ୍ବା ବେଲେ ଲାଇକ୍, କମେଣ୍ଟ, ସେୟାର କରିଦେବେ।